ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁମାନଙ୍କୁ ମୋର ଜୁହାର। ଆଜି ଦଶହରା ସ୍ପେଶାଲ ଲାଗି ଆଜି ନୂଆ ନୂଆ କଲେକ୍ସନ ମାନେ ଆଇଛେ, ବହୁତ ସାରା ଆଇଛେ, ପୁରା ୟୁନିକ୍ ଡିଜାଇନ ମାନେ। ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛି। ଆଉ ଯେନ୍ ମାନେ ଅନଲାଇନ୍ ନେବାର ଚାହୁଁଛନ୍ ବେଲେ ହ୍ୱାଟ୍ସଆପରେ କଣ୍ଟାକ୍ଟ କରୁନ୍, ଯେନ୍ଟା କି ଆମକୁ ସୁବିଧା ହେବା। ଶୁନ୍ ଦେଖମା, ପହଲା କଲେକ୍ସନ ଦେଖୁନ୍, ପୁରା ୟୁନିକ୍ ଡିଜାଇନଟେ, ବ୍ଲୁ କଲର୍ ଉପରେ ମସ୍ତ ରହେବା, ପୁରା 120 କପଡ଼ା। ଦେଖୁନ୍, ଇଟା ଆଞ୍ଚଲ ବାହାରବା, ଏନ୍ତା କାମ ହେଇଛେ ଦେଖୁନ୍, ମାତ୍ର 3000 ଟଙ୍କା ରହେବା। ତାପରେ ଧଡ଼ି ଉପରେ ଆସିଛେ ଷ୍ଟାର ଡିଜାଇନ, ଦେଖୁନ୍, ବଢ଼ିଆ ରହେବା, ପୁରା ମସ୍ତ। ବ୍ଲାଉଜ ପିସ୍ ନା ଆସେ ଇନୁ, ଏନ୍ତା କାମ ହେଇଛେ ଦେଖୁନ୍। ଇତାର ସବୁ କଲର୍, ଚାର୍ ପାଞ୍ଚଟା କଲର୍ ବାହାରିଯିବା। ଦେଖୁନ୍, ଇତାର ରେଟ୍ ରହେବା 3300 ଟଙ୍କା। ଇତାର କଲର୍ ମାନେ ଆସିଯିବା ତିନ୍ ଚାରଟା, ଦେଖୁନ୍। ମାନେ ଅନଲାଇନ୍ ନେବାର ଚାହୁଁଛନ୍ ବେଲେ ଡାଇରେକ୍ଟ ହ୍ୱାଟ୍ସଆପରେ କଣ୍ଟାକ୍ଟ କରୁନ୍, ସ୍କ୍ରିନସଟ୍ ମାରିକରି, ଷ୍ଟକ୍ ନା ରହେ ଜହକିନ୍। 3300। ଇଟା ଗୁଟେ କଲର୍ ଆସିଯିବା ଦେଖୁନ୍, ପୁରା ମସ୍ତ ରହେବା, ନୂଆ ଡିଜାଇନ। ଏଟା ବି 3300। ଆଉ ଗୁଟେ କଲର୍ ଆସିଯିବା, ଚାର୍ ପାଞ୍ଚଟା ପୁରା କଲର୍ ଆସିଯାଇଛେ। ବହୁତ ବଢ଼ିଆ ରହେବା। କେନ୍ତା କଲର୍, କେନ୍ତା କାମ ହେଇଛେ ଦେଖୁନ୍। ଖାଲି 3300 ମାତ୍ର। ତାପରେ ଦେଖମା, ପ୍ଲେନ୍ ଧଡ଼ି ଉପରେ କରଭା ଡିଜାଇନ ଆସିଯାଇଛେ, ଦେଖୁନ୍। ତ ସବୁ ଫାଇନ୍ କପଡ଼ା ମାନେ, କଲର୍ ପୁରା ଗ୍ୟାରେଣ୍ଟି ହେ। କେନ୍ତା କାମ ହେଇଛେ ଦେଖୁନ୍ ମାତ୍ର। ତାର ରେଟ୍ ରହେବା 3000 ଟଙ୍କା। ତାପରେ ଦେଖମା, ନୂଆ ଡିଜାଇନଟେ ହେଇଛେ, ପାଟଲି ଡିଜାଇନ ଉପରେ ଦେଖୁନ୍। ବାନ୍ଧ ପଡ଼ିଛେ ଦେଖୁନ୍, କେନ୍ତା କାମ ହେଇଛେ। ଭିତରେ ଗୁଟେ କଲର୍ ରହେବା, ଉପରେ ଗୁଟେ କଲର୍ ରହେବା। ଏଟା ତାର ଆଞ୍ଚଲ ହେ, ଦେଖୁନ୍। ବ୍ଲାଉଜ ପିସ୍ ବି ମିଲିଯିବା। ଏଟା ଏନ୍ତା କାମ ହେଇଛେ ଦେଖୁନ୍। ତିନଟା ଚାରଟା କଲର୍ ଅଛି, ଏଟା ଗୁଟେ କଲର୍, ଏଟା ଗୁଟେ କଲର୍, ଭିତରେ ବି କଲର୍ ଅଛି, ଦେଖୁନ୍। ମସ୍ତ ରହେବା, ପୁରା ପାଟଲି ଡିଜାଇନ। ତାର ରେଟ୍ ଆସିବା 5200। ଦୁଇ ପିସ୍ ଅଛେ, ଯେନ୍ ମାନେ ସ୍କ୍ରିନସଟ୍ ମାରିକରି କହୁନ୍। ସେମ୍ କଲର୍ ହେ, ସେମ୍ ଡିଜାଇନ, ଟିକେ ଟିକେ ଫରକ ରହେବା। ଜଲଦି କହୁନ୍, ଷ୍ଟକ୍ ନାଇଁ ରହେ। ତାରପରେ ଦେଖମା ସିଙ୍ଗଲ ଧଡ଼ି ଉପରେ। ଏଟା ଗୁଟେ ଆସିଯାଇଛେ ଦେଖୁନ୍, ସିଙ୍ଗଲ ଧଡ଼ି। କେନ୍ତା କାମ ହେଇଛେ ଦେଖୁନ୍। ଏଟା ଆସିଯିବା 5500। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ନୂଆ ଡିଜାଇନଟେ ଦେଖୁନ୍, ବଢ଼ିଆ ଲାଗ୍ବା, ପୁରା ୟୁନିକ୍ ଡିଜାଇନଟେ। ଦେଖୁନ୍, 4200 ଆସ୍ବା। ତାରପରେ କୋଣାର୍କ ଡିଜାଇନଟେ ଦେଖମା, ସିଙ୍ଗଲ ଧଡ଼ି ଉପରେ ଗ୍ରୀନ୍ କଲର୍ ଆଏବା ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଏଟା ବି, ମସ୍ତ କାମ ହେଇଛେ ଏଟା ବି ଦେଖୁନ୍। ଇନ ସବୁନୁ ବ୍ଲାଉଜ ପିସ୍ ମିଲିଯିବା। ଇତାର ରେଟ୍ ରହେବା 5000 ଟଙ୍କା ମାତ୍ର। ତାରପରେ ଆଉ ଗୁଟେ ଆସିଯିବା ଡିଜାଇନଟେ, ସିଙ୍ଗଲ ଧଡ଼ି ଉପରେ ଦେଖୁନ୍, ଏଟା ବି ବଢ଼ିଆ ଡିଜାଇନଟେ, କେନ୍ତା କାମ ହେଇଛେ ଦେଖୁନ୍। ଆଞ୍ଚଲ ବି ମସ୍ତ ଅଛି। ଏଟା ବି ରେଟ୍ ଆସିଯିବା 5100। ତାପରେ ଫେର୍ ଗୁଟେ ନୂଆ କଲେକ୍ସନଟେ ଦେଖମା ପାଟଲି ଉପରେ। ଦେଖୁନ୍, ଅରେଞ୍ଜ ଆଉ ବ୍ଲୁ, ଭିତରେ ବ୍ଲୁ ଅଛି, ଦେଖିଦେମି। ଏଟା ବ୍ଲାକ୍ ଆଞ୍ଚଲ ପଡ଼ବା, ଦେଖୁନ୍। ଆଉ ଏଟା ପାଟଲି ଡିଜାଇନ, ଏଟା କୁଞ୍ଚରେ ବ୍ଲୁ ପଡ଼ବା, ଦେଖୁନ୍, ଏନ୍ତା ଡିଜାଇନ ହେଇଛେ। ତାର ରେଟ୍ ଆସିଯିବା 3700। ଏଟା ଚାର୍ ପିସ୍ ଅଛେ, ଯେନ୍ ମାନେ ଅର୍ଡର କରବାର୍ କେ ଚାହୁଁଛନ୍ ବେଲେ ହ୍ୱାଟ୍ସଆପରେ ସ୍କ୍ରିନସଟ୍ ମାରିକରି କହୁନ୍, ବୁକିଂ କରୁନ୍, ଷ୍ଟକ୍ ନାଇଁ ରହେ ଜଲଦି। ଏଟା ଗୁଟେ ଆସିଯିବା ସିଙ୍ଗଲ ଧଡ଼ି, ଦେଖୁନ୍। ବହୁତ ବଢ଼ିଆ ରହେବା ପିଙ୍କ କଲର୍ ଉପରେ। କେନ୍ତା କାମ ହେଇଛେ ଦେଖୁନ୍। ତାର ରେଟ୍ ଆସିବା 6000। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ପେରେ ପେରେ ଡିଜାଇନ ଉପରେ ଦେଖୁନ୍, ଆଞ୍ଚଲ ଏନ୍ତା ହେବା। ତାର ରେଟ୍ ଆସିବା 4500। ଏଟା ବି ଦୁଇ ତିନ୍ ପିସ୍ ଆଭେଲେବଲ୍ ଅଛେ, ଜଲଦି କହେବେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ନୂଆ କଲର୍ଟେ, ବହୁତ ବଢ଼ିଆ ରହେବା ଏଟା ବି ଦେଖୁନ୍। ଏନ୍ତା କାମ ହେଇଛେ ଦେଖୁନ୍ ଆଞ୍ଚଲ। 6600 ମାତ୍ର। ତାପରେ ଦେଖମା ସିଙ୍ଗଲ ଧଡ଼ି ଉପରେ ଗୁଟେ ପିଙ୍କ କଲର୍, ପିଙ୍କ ଆଉ ବ୍ଲୁ, 5100। ତାରପରେ ଆଉ ଗୁଟେ ନୂଆ କଲେକ୍ସନଟେ ହେଇଛେ, ଦେଖୁନ୍, ବାପ୍ତା ପାଟ, ଯେନ୍ଟା କି ଇହାଦେ ବହୁତ ଚଲୁଛେ। ତ ୱାର୍କ ବି ଆସିଯିବା, ବ୍ଲାଉଜ ପିସ୍ ୱାର୍କ ଆସିଯିବା, ଦେଖୁନ୍। ଏଟା ଆଞ୍ଚଲ ହେ, ତ ବ୍ଲାଉଜ ପିସ୍ ୱାର୍କ ଆସିଯିବା, ଦେଖୁନ୍। କୋଣାର୍କ ଡିଜାଇନ ଉପରେ ମସ୍ତ କାମ ହେ। ଏଟା ସାଇନିଂ ହେବା, ବାପ୍ତା ପାଟ। ଏଟାର ରେଟ୍ ଆସିବା 7100। ଆଉ ଗୁଟେ ଡିଜାଇନଟେ ଅଛେ ଦେଖୁନ୍। ସେମ୍ କଲର୍‌ରେ ଯୁଡ଼େ ଡିଜାଇନ ପାଇଯିବେ। ଦେଖୁନ୍, ଏଟା ମିଟୁ ଡିଜାଇନ ଅଛେ। ଏଟା ବି ୱାର୍କ ବାଲା। ଜଲଦି ଅର୍ଡର କରୁନ୍, ଷ୍ଟକ୍ ନାଇଁ ରହେ। ଦଶହରା ଆସି ବସଲାନ, ଜହ ଦିନ ନାନ। ଏଟା ବି ସେମ୍ ରେଟ୍ ହେ, 7100। ତାରପରେ ଦେଖମା ବ୍ଲାକ୍ କଲର୍ ଉପରେ, ବ୍ଲାକ୍ ରେଡ୍। ପୁରା ପାଟ ଡିଜାଇନଟେ, ବଢ଼ିଆ ଲାଗ୍ବା ପୁରା ଦେଖୁନ୍। ଆଞ୍ଚଲ ଦେଖୁନ୍, ବ୍ଲାକ୍ କଲର୍, ପୁରା ବ୍ଲାକ୍, 5200। ଏଟା ଗୁଟେ ସିଙ୍ଗଲ ଡିଜାଇନଟେ ଦେଖୁନ୍। ଏଟା ଗୁଟେ ଡିଜାଇନଟେ ଆଇବା ଦେଖୁନ୍, କିଛି ଏନ୍ତା ରହେବା, ହର୍ନି ଡିଜାଇନ କାମ ହେଇଛେ ଦେଖୁନ୍, 5100 ମାତ୍ର। ବ୍ଲାଉଜ ପିସ୍ ମିଲିବା। ତାର ଆଞ୍ଚଲ ସାଇଡ୍ ଦେଖୁନ୍, କିଛି ଏନ୍ତା ରହେବା, ବ୍ଲୁ କଲର୍। ଆଉ ଗୁଟେ ଦେଖୁନ୍, ପେରା ପେରା ଡିଜାଇନ ଉପରେ, ପୁରା ମସ୍ତ କପଡ଼ା, ସଫ୍ଟ କପଡ଼ା, ପୁରା ଫାଇନ୍ ଅଛେ ଦେଖୁନ୍। 5000 ଟଙ୍କା। ପୁରା ମସ୍ତ। ତାରପରେ ପଲେଇ ଆଇବା ମିଲନ ଡିଜାଇନ ଦେଖୁନ୍, ସିଙ୍ଗଲ ଧଡ଼ି ଉପରେ ଆସିକି ନୂଆ, ପୁରା ମସ୍ତ ଲାଗ୍ବା ଏଇଟା ବି ଦେଖୁନ୍। ମିଲନ ଡିଜାଇନ କେନ୍ତା କାମ ହେଇଛେ ଦେଖୁନ୍। ତାର ରେଟ୍ ଆସିବା 7700। ତାରପରେ ଦେଖମା ନୂଆ କଲେକ୍ସନ ମାନେ, ଟିକେ ଉଚ୍ଚା ରେଟ୍‌ରୁ ଦେଖମା। ଦେଖୁନ୍, ଷ୍ଟାର ସବଟା ଆସିଯିବା ସିଙ୍ଗଲ ଧଡ଼ି ଉପରେ। ଖାଲି ଦେଖୁଥୁନ୍, ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁଥୁନ୍, ଡିଜାଇନ ମାନେ ବହୁତ ବଢ଼ିଆ କଲେକ୍ସନ ମାନେ ଅଛି। ତାର ରେଟ୍ ଆସିବା 8500। ତାର ଯୁଡ଼େ କଲର୍ ଅଛି ଦେଖୁନ୍, 8500 ଦେଖୁନ୍। ତାରପରେ ଦେଖମା ଷ୍ଟାର ସବଟା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ପୁରା ସାଇନିଂ ଆଇବା କପଡ଼ା, ମସ୍ତ ଲାଗ୍ବା ଦେଖୁନ୍। ଏଟା କଫି କଲର୍ ଆଞ୍ଚଲ ଦେବା, 8200। ତାରପରେ ଦେଖୁନ୍, ଆଉ ଗୁଟେ ଦେଖୁନ୍, ସାଇନିଂ ବାଲା ଦେଖୁନ୍, ମସ୍ତ ଲାଗ୍ବା ଏଟା ବି, 8200। ଏଟା ଗୁଟେ ନୂଆ କଲେକ୍ସନଟେ ହେଇଛେ, ଦେଖୁନ୍। ରେଟ୍ ମାନେ ସବୁନୁ ଟିକେ ଟିକେ କମ୍ ରେଟ୍ ରହେବା। ଦେଖୁନ୍, 7200 ମାତ୍ର। କେନ୍ତା କାମ ହେଇଛେ ଆର୍ କେନ୍ତା ସାଇନିଂ ହଉଛେ ଦେଖୁନ୍। ଆଉ ଗୁଟେ କଲେକ୍ସନ ଦେଖମା, ଉତ୍କଳ ଲକ୍ଷ୍ମୀ ଡବଲ ଧଡ଼ି ଉପରେ। ଦେଖୁନ୍, ତାର ରେଟ୍ ଆସିବା 6500। ପୁରା ମସ୍ତ ଲାଗ୍ବା। ଏଟା ବି ତିନ୍ ଚାର୍ ପିସ୍ ଆଭେଲେବଲ୍ ଅଛେ, ଯେନ୍ଟା କହେଲେ ଦେଇପାରମୁ। ଏଟା ଗୁଟେ ଦେଖୁନ୍, ଏଟା ଦେଖିଥିବେ, ଏଟା ମାନେ ରେଟ୍ କମ୍ ଅଛେ, 6.5 ମାତ୍ର। ଏଟା ଗୁଟେ ନୂଆ କଲେକ୍ସନଟେ ହେଇଛେ ଦେଖୁନ୍, ତଲେ କୋଣାର୍କ ଡିଜାଇନ ଦେବା, ଛଅ ଧଡ଼ି ବାଲା, 7000 ଆସବା ଦେଖୁନ୍, ମୟୂର ଡିଜାଇନ। ତାରପରେ ସବୁ ନୂଆ କଲେକ୍ସନ ମାନେ ଇହା ଦେଖମା। ଦେଖୁନ୍, ଏଟା ଗୁଟେ ଦେଖୁନ୍, ଡବଲ ସବଟା, କେନ୍ତା କାମ ହେଇଛେ ଦେଖୁନ୍। ସବୁ ସାଇନିଂ ବାଲା। 7600। ରେଟ୍ ମାନେ ସବୁନୁ 500, 1000 ପୁରା କମ୍ ରହେବା। ଏଟା ଗୁଟେ ଦେଖୁନ୍, ଡବଲ ସବଟା ଦେଖୁନ୍, 8200 ଟଙ୍କା। ସବୁନୁ 500, 1000 ପୁରା ଲେସ୍। ଦେଖୁନ୍, 8200। ଏଟା ଗୁଟେ ଦେଖୁନ୍, 3D single ଧଡ଼ି ଉପରେ ଦେଖୁନ୍ ସବଟା କେନ୍ତା କାମ ହେଇଛେ, ଏଟା ବି ଦେଖୁନ୍। ଆଁଚଲ୍ ଏଟା ଦେଖୁନ୍, ସେ ଧଡ଼ି କମ୍ ପଡ଼ିଛେ, ଧଡ଼ି ଭିତରେ ଦେଖୁନ୍। ତାର ରେଟ୍ ଆସିବା 7800। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଉପରେ, ତାର ରେଟ୍ ଆସିବା 8000। ସବୁ ନୂଆ କଲେକ୍ସନ୍ ହେ। ଯେନ୍ ମାନେ ଘରକେ ବି ଆସବେ, ଘରେ ବି ସବୁ କଲେକ୍ସନ୍ ମାନେ ଦେଖେଇଦମୁ। ଆଉ ଗୁଟେ ଦେଖମା ସିଙ୍ଗଲ ଧଡ଼ି ଉପରେ। କେନ୍ତା କାମ ହେଇଛେ ଦେଖୁନ୍, ପୁରା ମସ୍ତ ଲାଗୁଛେ। ପୁରା ନୂଆ ଡିଜାଇନ ହେ। ଏଟା ତାର ଆଁଚଲ୍ ସାଇଡ୍ ଦେଖୁନ୍। ସିଙ୍ଗଲ ଧଡ଼ି ନ, ଧଡ଼ି କମ୍ ପଡ଼ବା ଦେଖୁନ୍। ଏଟା ଆସିଯିବା 6500। ତାରପରେ ଦେଖୁନ୍, ଏଟା ଗୁଟେ କୋଣାର୍କ ଡିଜାଇନଟେ ଦେଖୁନ୍, ସରି, ତାଜମହଲ ଡିଜାଇନ। ପୁରା ନୂଆ ଆଇଛି ଏଟା ବି ଦେଖୁନ୍। ଏନ୍ତା କାମ ରହେବା ଆଞ୍ଚଲ। ଏଟା ବଡି ଡିଜାଇନ ଦେଖୁନ୍, ଧଡ଼ି କମ୍ ପଡ଼ବା, ଏଟା ବି 6600। ତାରପରେ ଦେଖମା ଲାଷ୍ଟ କଲେକ୍ସନ ଡବଲ ଧଡ଼ି ଉପରେ ଦେଖୁନ୍, କେନ୍ତା କଲର ମାନେ ଆଇଛେ ଦେଖୁନ୍। ତାର ରେଟ୍ ମାନେ ତ ସବୁ ଜାନୁଥିବେ। ଦେଖୁନ୍, ସବୁ କଲର ମାନେ ରହେବା ଦେଖୁନ୍, ପୁରା ଫିନିସିଂ ଉପରେ 3D କାମ ମାନେ ହେଇଛେ, ସବୁ ନୂଆ ନୂଆ କଲର ମାନେ ମିଲିଯିବା ଦେଖୁନ୍। କେନ୍ତା କାମ ହେଇଛେ ଦେଖୁନ୍। ଗୁଟେ ଆଇବା ପିଙ୍କ, ଆଇବା ପିଙ୍କ, ପିଙ୍କ ନୁ ବ୍ଲୁ। ସ୍କ୍ରିନଶଟ ମାରି କହେବେ, ରେଟ୍ ବତେଇଦମା। ଦେଖୁନ୍, ପୁରା ମସ୍ତ ରହେବା। ସବୁ ନୂଆ କଲେକ୍ସନ ହେଇଛେ, ପୁରା ଫାଇନ୍ କପଡ଼ା ଉପରେ। ଆଉ ଗୁଟେ ଦେଖୁନ୍, ଏଟା ଗୁଟେ ଦେଖୁନ୍, ପିଙ୍କ ଉପରେ ହାତୀ ଡିଜାଇନ କାମ ହେଇଛେ। ଏଟା ଗୁଟେ ଲାଇଟ୍ କଲର, ପୁରା ୟୁନିକ୍ ପ୍ୟାଟର୍ନ ମାନେ ସବୁ। ଆଉ ଗୁଟେ ଦେଖମା ଲାଷ୍ଟ କଲେକ୍ସନ, ଷ୍ଟାର ଧଡ଼ି ଉପରେ, ସରି, ଷ୍ଟାର ସପ୍ଟା ଉପରେ ଦେଖୁନ୍, ପୁରା ନୂଆ ଡିଜାଇନଟେ ହେଇଛେ। ମୟୂର ଆଞ୍ଚଲ ମିଲବା। ଦେଖୁନ୍, ତାର ରେଟ୍ ହଉଛେ 8600। ଆଜିର କଲେକ୍ସନ ଏତ୍କି ଥିଲା। ଫିର୍ ନେକ୍ସଟ ଭିଡିଓରେ ନୂଆ ନୂଆ କଲେକ୍ସନ ମାନେ ଦେଖବେ। ଆଉ ଭିଡିଓକେ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବା ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।